ଜଙ୍ଗଲରେ ସେଦିନ ବହୁତ୍ ରାତି ହେଇଯାଇଥିସିନ। ସବୁ ଚଢ଼େଇମାନେ ଯେ ଯାର୍ ବସାରେ ଆରାମସେ ଶୁଇ ପଡ଼ିଥିସନ୍। ବାକି ଚାନ୍ଦି ଚଢ଼େଇକେ ନିଦ୍ ନି ଲାଗୁଥାଏ। ସେ ବସି ବସି କରି ଗଭୀର ଚିନ୍ତାରେ ହଜି ଯାଇଥିସି। ସେ ଚିନ୍ତା କରୁଥିସି, ତାର୍ ଅଣ୍ଡା ଦେବାର୍ ଟାଇମ୍ ପାସ୍ ପାସ୍ ଆସିଥିସିନ, ବେଲେ ତାର୍ ଘରେ ଦାନା କମ୍ ଥିସି, ଆଉ ଜଙ୍ଗଲର ସବୁ ଚଢ଼େଇମାନେ କିଛି ନା କିଛି କାମ୍ କରୁଥିସନ୍। ତ ସେ ଭାବୁଥିସି, ମୁଇଁ କାଣା ଗୁଟେ ଏନ୍ତା କାମ୍ କର୍ମି, ଯେନ୍ଥିରେ ମୋର୍ ଛୁଆ ଆଉ ମୁଇଁ ଆରାମସେ ଚଲିଯିମୁ ବୋଲି। ଲାଷ୍ଟକେ ଡିସାଇଡ୍ କରସି, ସକାଲ୍ ପାଉନ୍ସାରି କାଲୁ ଦାଦା ନିକେ ଯିମି ଆଉ ପଚରାମି ବୋଲିକରି। ତାପରେ ଚାନ୍ଦି ଚଢ଼େଇ ଘୁଡ଼େ ଘୁଡ଼ା ହେଇକରି ଶୁଇ ପଡ଼୍ସି, ତାହାକେ ଜଲ୍ଦି ନିଦ ବି ହେଇଯାଏସି। ତାପରେ ଯେନ୍ତା ସକାଲ୍ ପାଏସି, ଚାନ୍ଦି ଚଢ଼େଇ ଉଠି ପଡ଼୍ସି। ଜଲ୍ଦି ଜଲ୍ଦି ଯାଏସି, ନହେଲେ କାଲୁ ଦାଦା ଦାନା ଆଣବାର୍ ଲାଗି ପଲାବେ। କାଲୁ ଦାଦାକେ ପଚରାଲେ ମତେ ଗୁଟେ ବଢ଼ିଆ ଆଇଡିଆଟେ ଦେବେ, ହେତ୍କି ତ ମୋର୍ ବିଶ୍ୱାସ ଅଛି। ଡେରି ନି କରେନ, ବାହାରିସି। ଚାନ୍ଦି ଚଢ଼େଇ ଉଡ଼ି ଉଡ଼ିକିରି କାଲୁ କାଉକେ ଖୁଜୁଥୁସି। କାଲୁ କାଉ ଗୁଟେ ବହୁତ୍ ବଡ଼୍ ଗଛର ଉଚ୍ଚ ଡାଳ ଉପରେ ବସିଥିସି ଆଉ ଭାବୁଥୁସି ଦାନା ଆଣି ଯିବାର୍ ଲାଗି। ଠିକ୍ ସେତେବେଲେ ଚାନ୍ଦି ଚଢ଼େଇ ଦୂରୁ ଦେଖ୍ସି କାଲୁ କାଉକେ ଆଉ ସେ ଦିଗ ଆଡ଼େ ଉଡ଼ି ଉଡ଼ିକରି ଯାଏସି। ଚାନ୍ଦି ଚଢ଼େଇ ଯାଇକିରି କାଲୁ କାଉର ପାଖେ ବସ୍ସି। ଦାଦା, ମତେ ଟିକେ ତମର୍ ସାହାଯ୍ୟ ଦରକାର୍। ଆମର୍ ଜଙ୍ଗଲର ସବୁ ଚଢ଼େଇମାନେ କିଛି ନା କିଛି କାମ୍ କରୁଛନ୍। ମୁଇଁ ଖାଲି ଘରେ ବସିଛେଁ, କିଛି ବି ନି କରବାର୍। ଆଉ ତମେ ତ ଜାନିଛ, ଆଉ କେତେ ଦିନ ପରେ ମୁଇଁ ଅଣ୍ଡା ଦେମି। ଏନ୍ତା କିଛି କାମ୍ ମତେ କହ, ଯେନ୍ କାମ୍ କର୍ମି ବେଲେ ମୁଇଁ ଆଉ ମୋର୍ ଛୁଆ ଆରାମସେ ରହେମୁ। ମୁଇଁ ଭାବୁଛେଁ, ତୁଇ ସେ ମିଠା ମିଠା ବେରି, ଯେନ୍ ତମର୍ ସୁନା ପାହାଡ଼ ପଛାଡ଼ର୍ ଜଙ୍ଗଲ, ତୋର୍ ମା ଘରର୍ ଯେନ୍ ଘର୍ ଅଛି ଯେ, ହେ ପାଖର୍ ଜଙ୍ଗଲରେ ଯେନ୍ ମିଠା ମିଠା ବେରି ମିଲସି, ହେ ବେରି ଆନିକରି ବିକବୁ ବେଲେ ବଢ଼ିଆ ହେବା। ଆମର୍ ଇ ଜଙ୍ଗଲରେ ତ ହେନ୍ତା ବେରି ଗଛ୍ ଗୁଟେ ନିନ, ଆର୍ ଆମର୍ ଜଙ୍ଗଲର ସବୁ ଚଢ଼େଇମାନଙ୍କୁ ହେ ବେରି ବହୁତ୍ ପସନ୍ଦ ଆଏସି। ହଁ, ବଢ଼ିଆ ଆଇଡିଆଟେ ଦେଲ ଦାଦା। ଆରାମସେ ଆର୍ ସୁବିଧାରେ କରିପାରମି ହେ କାମ୍ ମୁଇଁ। ହେନ୍ତା ହିଁ ତ ମୋର୍ ମା ଘରକେ ମୁଇଁ ଯାଉଛେଁ, ନାହେଲେ ମୋର୍ ମା ଆଏସନ୍। ମୁଇଁ ଗଲେ ବେରି ଆନି ପକାମି ବହୁତ ସାରା, ନିହେଲେ ମୋର୍ ମା ଆଏଲେ ବହୁତ ସାରା ଆନିଦେବେ। ଆର୍ ବେରି ତ ଖରାପ ବି ନି ହୁଏ, ଆରାମସେ 5-6 ଦିନ ରହେସି। ବେଲେ ହେଟା ବିକି ପାରମି ମୁଇଁ, ଆଉ ମୋର୍ ଅଣ୍ଡାକେ ବି ଦେଖ ରେଖ କରି ପାରମି, ଆଉ ଅଣ୍ଡାରୁ ଛୁଆ ହେଲେ ବି ଆମକୁ ମା ଛୁଆକେ ଚଲବାର୍ ସୁବିଧା ହେବା। ହେନ୍ତା ହେଲେ କାଲି ସକାଲୁ ସକାଲୁ ତୋର୍ ବେରି ବିଜନେସରେ ଲାଗି ପଡ଼୍। ମୁଇଁ ବି ଯଉଛେଁ, ସବୁ ଚଢ଼େଇମାନଙ୍କୁ ଜଙ୍ଗଲର କହିଦେମି, ସକାଲୁ ସକାଲୁ ତୋର୍ ନିକେ ବେରି ଆନବାର୍ ଲାଗି ଯିବେ। ସେ ଯେନ୍ ବଡ଼ ଗଛ୍ ଅଛେ ଯେ, ହେତାର୍ ପାଖେ ବସାବୁ ବେରି, ହେନ ସୁବିଧା ହେବା ସମସ୍ତଙ୍କୁ। ଠିକ୍ ଅଛେ, ଯାଏସି ମୁଇଁ ହେନ୍ତା ହେଲେ, ତୁଇ ବି ଯା, ତୋର୍ ବେରି ବୁରା ରେଡି କରବୁ। ସେଦିନ ଚାନ୍ଦି ଚଢ଼େଇ ଖାଇ ପିଇ କରି ଆରାମସେ ଶାନ୍ତିରେ ଶୁଇ ପଡ଼୍ସି। ଆର ଦିନ ସକାଲୁ ସକାଲୁ ଜଲ୍ଦି ଉଠି ପଡ଼୍ସି, ସବୁ ସାମାନ ପତର୍ ରେଡି କରସି ଆଉ ସେ ଜାଗାକେ ପହଞ୍ଚି ଯାଏସି। ଟିକେ ପରେ କାଲୁ କାଉ ବି ସେ ଜାଗାକେ ପହଞ୍ଚି ଯାଏସି। ମିଠା ମିଠା ଫ୍ରେଶ୍ ବେରି ଦେଖିକରି କାଲୁ କାଉକେ ବି ଖାଇବାର୍କେ ମନ୍ ଲାଗ୍ସି। କାଲୁ କାଉ କହେସି ଚାନ୍ଦି ଚଢ଼େଇକେ, "ନେ ତ ଗୁଟେ ମେକାଟେ, ଆଉ କେତେ ବେରି ଦେବୁ ଯେ ଦେ, ଖାଏସି" ବୋଲସି। ଚାନ୍ଦି ଚଢ଼େଇ ଗୁଟେ ବଡ଼୍ ପ୍ଲେଟ୍ରେ ପ୍ଲେଟେ ବେରି ଦେସି କାଲୁ କାଉକେ। କାଲୁ କାଉ ମନ୍ ଭରିକରି ବେରି ଖାଏସି ଆଉ ପାଖର୍ ଗୁଟେ ଗଛ୍କେ ଯାଏସି ଆଉ ବସିକରି ଦେଖୁଥୁସି। ଜଙ୍ଗଲର ଅଲଗା ଚଢ଼େଇମାନେ ବି ଚାନ୍ଦି ଚଢ଼େଇ ଠାନୁ ବେରି ଘିନବାର୍କେ ଆସିଥିସନ୍। କିଏ ଗହମ, କିଏ ମେକା, କିଏ ଧାନ୍ ଦେଇକିରି ବେରି ନଉଥୁସନ୍। ଚାନ୍ଦି ଚଢ଼େଇ ଖୁସି ଖୁସି ସମସ୍ତଙ୍କୁ ବେରି ଦଉଥୁସି। ଚଢ଼େଇମାନେ ବି ଫ୍ରେଶ୍ ଫ୍ରେଶ୍ ବେରି ଖାଇକରି ବହୁତ ଖୁସ୍ ହଉଥୁସନ୍। ଆଜି ବହୁତ ଖୁସିର୍ ଦିନେ, କେତେ ବଢ଼ିଆ ବିଜନେସ୍ ହେଲା। ଏନ୍ତା ସବୁଦିନ ହେବା ବେଲେ ମତେ ତ କେତେଟି ଗହମ ଦାନା, ଚାଉଲ୍, ଧାନ୍ ସବୁ ମିଲିଯିବା। ଆମେ ମା ଛୁଆ ବହୁତ ଖୁସିରେ ରହେମୁ। ଶୁଇ ପଡ଼ସିନ, ସକାଲୁ ଫିର୍ ଜଲ୍ଦି ଯିବାର୍ ଅଛି। ହେନ୍ତା ଭାବିକିରି ଚାନ୍ଦି ଚଢ଼େଇ ଆରାମସେ ସେଦିନ ଶାନ୍ତିରେ ଶୁଇ ପଡ଼ବା। ସକାଲ ପାଉନ୍ ସାରି ଚାନ୍ଦି ଚଢ଼େଇ ଉଠି ପଡ଼ବା ଆଉ ତାର୍ ମିଠା ମିଠା ବେରି ସବୁ ସଜବାଜ କରି କରି ସେ ଜାଗାରେ ପହଞ୍ଚି ଯିବା। ଚଢ଼େଇମାନେ ଆଗରୁ ୱେଟ୍ କରିଥିବେ ଚାନ୍ଦି ଚଢ଼େଇକେ। ବହୁତ ସାରା ବେରି ସେଦିନ ବି ବିକ୍ରି ହେବା ଚାନ୍ଦି ଚଢ଼େଇର। ସେଦିନ ବାକି ଗୁଟେ ଶାଗୁଣା ଗୁଟେ ଆସିକରି ଦୂରେ ଗୁଟେ ବଡ଼୍ ଗଛେ ବସିକରି ସବୁ ଦେଖୁଥିବା। କାଲୁ କାଉ ଶାଗୁଣାକେ ଦେଖୁଥିବା ଆର୍ ମନ୍ ଭିତରେ ଡାଉଟ୍ କରୁଥିବା, ଇ ଶାଗୁଣା କେଁ ହେଲା ଯେ ଆସିଛି, ଇ ତ ବେରି ନି ଖାଏ ବୋଲି। ଠିକ୍ ସେତେବେଲେ ଶାଗୁଣା ଆସିକରି ଚାନ୍ଦି ଚଢ଼େଇର ପାଖେ ବସବା। ଚାନ୍ଦି ଚଢ଼େଇ ଶାଗୁଣାକେ ପଚରାବା, "ବେରି ଖାଏବ କେଁ ଦାଦା?" ବୋଲିକରି। ନାଇଁ, ନାଇଁ, ଆମେ ମାଂସାଶୀ ପ୍ରାଣୀ ଏ, ତୁଇ ନି ଜାନି କେଁ? ବିରି ଖାଏବ କେଁ ବୋଲି ପଚରଉଛି। ଇନ ଯେନ୍ ତଇ ବିରି ବିକୁଛୁ, କେତେବେଲୁ ଆଏସୁ ଆର୍ କେତେବେଲେ ଯାଏସୁ ଯେ ଟିକେ ମତେ କହ ତ। ଆର୍ କାଣା ତୁଇ ସବୁଦିନ ଇନ ବିରି ବିକସୁ? ହଁ ଦାଦା, ଇଟା 3-4 ଦିନ ହେବା ମୁଇଁ ବେରି ବିକବାରଟା ଷ୍ଟାର୍ଟ କରିଛେଁ। ବହୁତ ମିଠା ବେରି, ତମେ ଖାଇ ଦେଖ, ତମର ମାଂସ ଛାଡ଼ିଦେବ ଆର୍ ମୋର୍ ବେରି ଖାଏବ। ଇ ଯେନ୍ ଏତ୍କି ଚଢ଼େଇ ଜମା ହେଇଛନ୍, ଆଜି ଜମା ହେଇଛନ୍ କି ସବୁଦିନ ଏତ୍କି ଚଢ଼େଇ ଜମା ହେସନ୍? ଇ ଜଙ୍ଗଲର ସବୁ ଚଢ଼େଇର ଗହଳି ତ ଇନ ଲାଗିଛେ ନ। ମୁଇଁ ସକାଲୁ ସକାଲୁ ଆଏସିଁ ଆଉ ସନ୍ଧ୍ୟାକେ ଯାଏସିଁ। ଗହଳି ତ ସବୁବେଲେ ଲାଗିଥିସି ନ, ସବୁ ଚଢ଼େଇ ମାନେ ଆଏସନ୍ ଏନ୍କେ ବେରି ଖାଇବାର୍ ଲାଗି। ତମେ କାଁ ହେଲା ଯେ ପଚରଉଛ କହ ତ ଦାଦା? ହେନ୍ତା କିଛି ନି, ଟିକେ ଜାନବାର୍ ଲାଗି ପଚରଉଥିନି। ଆମର୍ ଜଙ୍ଗଲର କେନ୍ ଚଢ଼େଇର ବେରି ଦରକାର ଥିବା ବେଲେ ତୁଇ କେତେବେଲେ ଆଏସୁ, କେତେବେଲେ ଯାଏସୁ ଯେ ଜାନିଥିମି ବେଲେ ସେମାନଙ୍କୁ ଖବର ଦେଇଦେମି, ତୋର୍ ନିକେ ବେରି ଘିନି ଆଏବେ ବୋଲି କରି। ସତେ ଦାଦା, ତମେ କେତେ ଭଲଟା। କହିଦେବ ତମର୍ ଜଙ୍ଗଲରେ ବି ଯାହାର ବେରି ଦରକାର ଥିବା, ମୋର୍ ପାସ୍କେ ଆସବେ। ମୋର୍ନ ସବୁବେଲେ ମିଠା ମିଠା ଫ୍ରେଶ ବେରି ମିଲସି। ଠିକ୍ ଅଛି? ହଁ, ହଁ, ଠିକ୍ ଅଛି, କହିଦେମି, କହିଦେମି। ଯାଏସିଁ ନ ମୁଇଁ। ତୁଇ କାଲି ଆସବୁ ହେନ୍ତା ହେଲେ ବେରି ବିକବାର୍ ଲାଗି। ଆମର୍ ଜଙ୍ଗଲର ସବୁ ଚଢ଼େଇ ମାନଙ୍କୁ କହିଦେମି, ହେମାନେ କାଲି ତୋର୍ ନିକେ ବେରି ଘିନବାର୍ ଲାଗି ଆସବେ। ହେନ୍ତା କହିକିରି ଶାଗୁଣା ଖୁସି ଖୁସି ସେ ଜାଗାରୁ ଉଡ଼ି ଉଡ଼ି କରି ପଲେଇ ଯାଏସି। କାଲୁ କାଉ ଆଏସି ଆଉ ଚାନ୍ଦି ଚଢ଼େଇ ପାଖେ ବସ୍ସି ଆଉ ଚାନ୍ଦି ଚଢ଼େଇକେ ସବୁ କଥା ପଚରାସି, ଶାଗୁଣା କାଣା କହୁଥିଲା ବୋଲି। କାଲୁ କାଉ ଜାଣିଥିସି ଶାଗୁଣା ବହୁତ ଦୁଷ୍ଟଟା ବୋଲି। ଚାନ୍ଦି ଚଢ଼େଇ ଠାନୁ ସବୁ କଥା ଶୁନିକରି କାଲୁ କାଉ ବହୁତ ଚିନ୍ତାରେ ପଡ଼ିଯାଏସି ଆଉ ଚାନ୍ଦି ଚଢ଼େଇକେ କହେସି, ଶାଗୁଣା କିଛି ଗୁଟେ ପ୍ଲାନ୍ କରିଛେ ହେ, ସୋଜ୍ ସୋଜ୍ ଆସିକରି ତୋର୍ନୁ ହେତ୍କି ଇନଫରମେସନ୍ ନି ନେଇ, ମୁଇଁ ଯାଏସିଁ ତାକର୍ ଜଙ୍ଗଲକେ, ହେ କେନ ରହେସି ମୁଇଁ ଭଲସେ ଜାନିଛେଁ। କିଛି ଗୁଟେ ତ ପ୍ଲାନ୍ କରୁଥିବା ବୋଲି କାଲୁ କାଉ ସେ ଜାଗାରୁ ଉଡ଼ି ଉଡ଼ି କରି ଶାଗୁଣାର ଜଙ୍ଗଲକେ ଯାଏସି। ସେନ ଗୁଟେ ଗଛର ଡାଳରେ କାଲୁ କାଉ ଲୁଚିକରି ସବୁ ଶୁନ୍ସି। ଶାଗୁଣା ମାନେ ବସିକରି କଥାବାର୍ତ୍ତା ହଉଥିସନ୍। ସେ ଦୁଷ୍ଟ ଶାଗୁଣା କହୁଥିସି, ଆମର୍ ଇ ପାଖର୍ ଜଙ୍ଗଲରେ ଚାନ୍ଦି ବୋଲିକରି ଗୁଟେ ଚଢ଼େଇ ଅଛି। ସେ ସବୁଦିନ ବେରି ବିକବାର୍କେ ଆଏସି। ଆଉ ସେ ଜାଗାରେ ଜଙ୍ଗଲର ସବୁ ଚଢ଼େଇମାନେ ଜମା ହେସନ୍। ଆମେ ଯଦି ସକାଲ ସକାଲ ହେ ଜାଗାକେ ଯିମା ବେଲେ ମଜା ସେ ଚଢ଼େଇମାନକର୍ ଶିକାର କର୍ମା ଆର୍ ମନ୍ ଭରିକରି ଖାଏମା ବୋଲିକରି। କାଲୁ କାଉ ବି ଦୂରେ ଥିସି ଆଉ ସବୁ ଶୁନୁଥିସି। ସବୁ ଶୁନିକରି ଆଏସି ଆଉ ଜଙ୍ଗଲର ସବୁ ଚଢ଼େଇମାନଙ୍କୁ କାଲୁ କାଉ କହିଦେସି। ସମସ୍ତେ ଚିନ୍ତାରେ ପଡ଼ିଯାଏସନ୍ କେନ୍ତା କର୍ମୁ ବୋଲିକରି। କାଲୁ କାଉ ବହୁତ ବଢ଼ିଆ ଆଇଡ଼ିଆ ଗୁଟେ ବି ଦେସି। ତମେ ଚିନ୍ତା ନି କର, ମୋର୍ନ ଗୁଟେ ବଢ଼ିଆ ଆଇଡ଼ିଆଟେ ଅଛି। ପହେଲା ତ ହେ ବଡ଼୍ ଶାଗୁଣା ଆଏବା, ପଛେ ତ ତାର୍ ସାଙ୍ଗମାନେ ଆଏବେ ନା। ଠିକ୍ ଅଛି, ଦେଖମା ହେତାକେ ରହ। ଆଉ ଯଦି ଦାଦା ସବୁ ଶାଗୁଣା ମିଶିକରି ଆଏବେ ବେଲେ ଆଉ ଆମକୁ ଆଟାକ୍ କରବେ ବେଲେ, ଆମେ ତ ଛୋଟ୍ ଛୋଟ୍ ଚଢ଼େଇ ମାନେ, ଆମେ ତ ମରିଯିମା ଦାଦା, କେନ୍ତା କର୍ମା? ତମେ କେନ୍ତା କରି କହୁଛ ପହେଲା ହେ ବଡ଼୍ ଶାଗୁଣା ଆଏବା ବୋଲି? ନେଇ ବୋ, ମୁଇଁ ସବୁ ଶୁନିଛେଁ କି ନି, ହେମାନକର୍ ପ୍ଲାନ୍ ହଉଛେ, ପହେଲା ହେ ବଡ଼୍ ଶାଗୁଣା ଆଏବା, ଆଉ ତୋର୍ ସାଙ୍ଗେ ହେନ୍ତା କଥାବାର୍ତ୍ତା ହେବା, ଆଉ ତୋତେ ଅଟକିକରି ରଖବା ବେଲେ ଚଢ଼େଇ ମାନେ ବି ରହେବେ ସମସ୍ତେ, ବେଲେ ଅଲଗା ଶାଗୁଣା ମାନେ ଆଏବେ, ଆଉ ତାପରେ ସବେ ମିଶିକରି ଶିକାର କରବି, ହେତିର୍ ଲାଗି। ଓହୋ, ହେନ୍ତା କେଁ ଦାଦା? ଠିକ୍ ଅଛେ, ଆମର୍ ତ ତମର୍ ଉପରେ ପୁରା ବିଶ୍ୱାସ ଅଛି। ତମେ ଯାହା ବି କରବ, ଆମର୍ ଭଲର୍ ଲାଗି କରବ ବୋଲି। ଠିକ୍ ଅଛେ, ଆମେ କାଲି ସକାଲୁ ସକାଲୁ ଫିର୍ ବି ହେନ୍ତା ହେଲେ ଜମା ହେମା ଇନ। ହେନ୍ତା କଥା ହେଇକିରି ଚଢ଼େଇମାନେ ଯିଏ ଯାର୍ ଘରକେ ଯାଏସନ୍। ଆର ଦିନ ସକାଲୁ ସକାଲୁ ସମସ୍ତେ ଫିର୍ ସେ ଜାଗାରେ ଜମା ହେସନ୍। ଶାଗୁଣା ଉଡ଼ି ଉଡ଼ିକରି ଆସ୍ବା, ଆଉ ପହେଲା ସେ ଗଛ୍ ଉପରେ ବସ୍ବା, ତାପରେ ଆସ୍ବା ଆଉ ଚଢ଼େଇମାନକର୍ ପାଖେ ବସ୍ବା। ଚଢ଼େଇମାନେ ବହୁତ ଡରୁଥିସନ୍। କାଲୁ କାଉ ବି ଦୂରେ ବସିକରି ଦେଖୁଥିସି। ତାପରେ କାଲୁ କାଉ ଉଡ଼ି ଉଡ଼ିକରି ଗୁଟେ ବଡ଼୍ ଗଛ୍ ପାସ୍କେ ଯିବା। ସେନୁ ଗୁଟେ ବହୁତ ବଡ଼୍ ଜାଲ୍ଟେ ଆଗରୁ ଆନିକରି ଲୁକେଇକରି ରଖିଥିସି। ସେ ଜାଲ୍କେ ଆନିକରି ଶାଗୁଣାର ଉପରେ ପକେଇଦେସି। ଶାଗୁଣା ଜାଲ୍ରେ ଛନ୍ଦି ହେଇଯାଏସି। ତୁଇ କାଣା ଆମର୍ ଶିକାର କରବୁ, ଆମେ ତୋର୍ ଶିକାର କରମୁ। ଇଥରେ ତତେ ଛାଡ଼ି ଦଉଛୁଁ। ନେକ୍ସଟ ଟାଇମ୍ ଯଦି ତୁଇ ଆମର୍ ଇ ଆସପାସର ଜଙ୍ଗଲରେ ବି ଦିସ୍ଲୁ ବେଲେ ତୋର୍ ଟୋଟାଲ ସାଙ୍ଗ ଆର୍ ତତେ ସମସ୍ତଙ୍କୁ ମୁଇଁ ଛାଡ଼େନି। ଶାଗୁଣା ଜାଲ୍ରେ ପଡ଼ିକରି ଛଟପଟ ହଉଥିବା। ଚଢ଼େଇମାନେ ଯିଏ ଯାର୍ ବସା ଆଡ଼େ ଉଡ଼ି ଉଡ଼ିକରି ପଲାସନ୍। କାଲୁ କାଉ ବି ଲାଷ୍ଟକେ ଉଡ଼ି ଉଡ଼ିକରି ପଲାସି। ଶାଗୁଣା ବସିକରି ପସ୍ତେଇ ହଉଥିବା। ଆପଣମାନଙ୍କୁ ବହୁତ ସାରା ଚାନ୍ଦଲି ଜଙ୍ଗଲରେ ସବୁ ଚଢ଼େଇମାନେ ବହୁତ ଭଲ୍ ମିଶିକରି ରହୁଥିସନ୍। ସେନ ଗୁଟେ ଛୋଟ୍ ଗଛେ ଚାନ୍ଦି ଚଢ଼େଇ ତାର୍ ବସା ବନେଇକରି ରହୁଥିସି। ଚାନ୍ଦି ଚଢ଼େଇ ବହୁତ ଭଲ୍ଟା ଥିସି, ସବୁ ଚଢ଼େଇମାନଙ୍କୁ ସାହାଯ୍ୟ କରୁଥିସି। ଆଜି ମତେ ବହୁତ ଖୁସି ଲାଗୁଛେ। ମୋର୍ ସାଙ୍ଗ ମେନୁ ଅଣ୍ଡା ଦେଇଛେ। ଆମେ ସମସ୍ତେ ଗୁଟେ ଜାଗାରେ ଜମା ହେମୁ ବୋଲିକରି କଥା ହେଇଛୁ। ମୁଇଁ ଜଲଦି ଜଲଦି ଯାଏସିଁ, ସମସ୍ତେ ଆସିଥିବେ ନ। ହେନ୍ତା କହିକରି ଚାନ୍ଦି ଚଢ଼େଇ ଉଡ଼ି ଉଡ଼ିକରି ତାର୍ ବସାରୁ ବାହାରିସି। ଯେନ୍ ଜାଗାରେ ସମସ୍ତେ ଜମା ହେମୁ ବୋଲି କହିଥିସନ୍, ସେ ଜାଗାରେ ସମସ୍ତେ ଜମା ହେଇ ସାରିଥିସନ୍ ନ। ମେନୁ ମିଟୁ ସମସ୍ତଙ୍କର୍ ଲାଗି ବହୁତ ସାରା ଫ୍ରୁଟ୍ସ ଆନିକରି ଆସିଥିସି। ସମସ୍ତେ ଖାଏସନ୍ ଆଉ ଗପସପ କରସନ୍। ଯେନ୍ ଦିନ ମେନୁ ମିଟୁର ଅଣ୍ଡାରୁ ଛୁଆ ବାହାରିସି, ସମସ୍ତେ ସେଦିନ ମେନୁ ମିଟୁର ଘରକେ ଯାଇଥିସନ୍। ସେଦିନ ବି ସମସ୍ତେ ମେନୁ ମିଟୁର ଘରେ ବହୁତ ସାରା ଗପସପ କରସନ୍ ଆଉ ନୂଆ ବେବିକେ ବହୁତ ସାରା ଆଶୀର୍ବାଦ ଦେଇକରି ଆଏସନ୍। ସେଦିନ ଚାନ୍ଦି ଚଢ଼େଇର୍ ମନ୍ ଟିକେ ଦୁଃଖ୍ ଥିସି, କାଁ ହେଲା ଯେ କି ସମସ୍ତଙ୍କର୍ ଛୋଟ୍ ଛୋଟ୍ ଛୁଆମାନେ ଥିସନ୍, ହେଲେ ଚାନ୍ଦି ଚଢ଼େଇ ଅଣ୍ଡା ବି ନି ଦଉଥାଏ କି ତାର୍ ଛୁଆ ବି ନି ଥାଏ ବେଲେ ସେ ସେଦିନ ଆସିକରି ଘରକେ ବହୁତ କାନ୍ଦସି। ଭଗବାନ, ମତେ କାଁ ହେଲା ଯେ ବେବି ଗୁଟେ ନି ଦେବାର୍? ମୁଇଁ କାଁ ହେଲା ଯେ ଏତେ ଦିନ ହେଲାନ ଅଣ୍ଡା ନି ଦେବାର୍? ମୋର୍ ସାଙ୍ଗର ସବୁ ଚଢ଼େଇମାନେ ଅଣ୍ଡା ଦେଇକରି ତାକର୍ ଅଣ୍ଡାରୁ ଛୁଆ ବାହାରଲାନ। ପ୍ଲିଜ, ମୋର୍ ଉପରେ ବି ଦୟା କର। ହେନ୍ତା କହିକରି ଚାନ୍ଦି ଚଢ଼େଇ ବହୁତ କାନ୍ଦସି। କାନ୍ଦି କାନ୍ଦି କରି ସେ ନିଖେଇକରି ଶୁଇ ପଡ଼ସି। ଶୁଇକରି ଯେତେବେଲେ ସକାଲୁ ଉଠସି, ସେ ତାର୍ ଘରୁ ବାହାରକେ ବାହାରିସି, ବହୁତ ସୁନ୍ଦର ପାଗ୍ ଥିସି। ଚାନ୍ଦି ଚଢ଼େଇ ଦାନା ଆନବାର୍ ଲାଗି ଉଡ଼ି ଉଡ଼ି କରି ପଲେଇ ଯାଏସି। ବହୁତ ଦୂରକେ ଯାଏସି, ଦାନା ଆଣିକରି ଫିରୁଥିସି ଆଉ ବାଟେ ଦେଖସି ଯେ ଗୁଟେ ବୁଢ଼ୀ ଚଢ଼େଇଟେ ମନ୍ ଦୁଃଖ କରିକରି ବସିଥିସି। ଚାନ୍ଦି ଚଢ଼େଇ ଭାବସି, କାଁ ହେଲା ଯେ ଯାଏସି ମାଉସୀକେ ପଚରାମି ବୋଲିକରି। ମାଉସୀ, କାଁ ହେଲା ଯେ ତମେ ମନ୍ ଦୁଃଖ କରିକରି ଏନ ବସିଛ? ତମେ ତ ଆମର୍ ଜଙ୍ଗଲର ନି ସେ, ମୁଇଁ ତ ଆଜି ତମକୁ ପହେଲା ଦେଖୁଛେଁ। ତମେ କେନୁ ଆସିଛ ମାଉସୀ? ମୁଇଁ ସେ ନୀଲି ପାହାଡ଼ିରୁ ଆଇଛେଁ। ଆମର୍ ଜଙ୍ଗଲରେ ଗୁଟେ ବି ଦାନା ନିନ। 2 ଦିନୁ ମୁଇଁ କିଛି ନି ଖାଏବାର୍। ତମର୍ ଜଙ୍ଗଲକେ ଆସିଥିନି, ଭେଲିନ ଦାନା ମିଲବା କେଁ ବୋଲି। ଇନ ବି ଗୁଟେ ବି ଦାନା ନି ପାଏନି। ତୁଇ ଏତେ ସୁନ୍ଦର ନରମ ନରମ ଦାନା କେନୁ ଆନଲୁ ରେ ମା? ଦେଖିକରି ଲୋଭ ଲାଗୁଛେ। ମାଉସୀ, ତମେ ଇ ଦାନା ରଖି ପକ, ମୁଇଁ ମୋର୍ ଲାଗି ଅଲଗା ଦାନା ଆନମି ନ। ଆଉ ତମକୁ ଯେଭେ ଭୋକ୍ କରବା, ତମେ ଇ ଜାଗାକେ ପଲେଇ ଆସବ। ଇ ବାଟୁ ମୁଇଁ ସବୁଦିନେ ଦାନା ଆଣିକରି ମୋର୍ ବସାକେ ଯାଏସି। ତମକୁ ଯେତ୍କି ଦରକାର ମୋର୍ନୁ ନେଇକରି ଯିବ, ଆଉ ତମେ ନି ଖୁଜବ ଦାନା। ହେନ୍ତା କହିକରି ଚାନ୍ଦି ଚଢ଼େଇ ତାର୍ ଲାଗି ଫେର୍ ଘେ ଦାନା ଆଣବାର୍ ଲାଗି ଉଡ଼ି ଉଡ଼ିକରି ସେ ଜାଗାରୁ ପଲେଇ ଯାଏସି। ବୁଢ଼ୀ ମାଉସୀ ବହୁତ ଖୁସି ହେସି ଆଉ ଆଶୀର୍ବାଦ ଦେସି, ତୋର୍ ସବୁ ଇଚ୍ଛା ପୂରା ହଉ ରେ ମା, ଭଗବାନ ତୋର୍ ମଙ୍ଗଳ କରୁନ୍ ବୋଲିକରି। ସିଆଡ଼େ ଚାନ୍ଦି ଚଢ଼େଇ ଦାନା ନେଇକରି ତାର୍ ବସାନିକେ ପହଞ୍ଚି ଯାଏସି। ସେ ବି ତାର୍ ଦାନା ଖାଏସି ଆଉ ସେଦିନ ବହୁତ ଖୁସି ଥିସି। ଦୁଇଥର ଦାନା ଆଣି ଯାଇଥିସି ବେଲେ ସେ ବହୁତ ଥକି ଯାଇଥିସି। ଦେଖୁନ୍ ଦେଖୁନ୍ ତାହାକେ ନିଦ୍ ଲାଗି ଯାଏସି ଆଉ ଗୁଟେ ସୁନ୍ଦର ସପନଟେ ଦେଖସି। ସପନରେ ଗୁଟେ ସୁନ୍ଦର ଜାଗାଟେ ଦେଖସି, ଯେନ୍ ଜାଗାରେ ଗୁଟେ ଗୁମ୍ଫାଟେ ଥିସି ଆଉ ସେ ଗୁମ୍ଫାର ଭିତରେ ଆଉ ଗୁଟେ ଛୋଟ୍ ଗୁମ୍ଫାଟେ ଥିସି। ସେ ଗୁମ୍ଫାର ଭିତରକେ ଗଲା ପରେ ଦେଖସି ଯେ ସେନ ବହୁତ ସୁନ୍ଦର ଲାଇଟନିଂ ହଉଥିସି ଆଉ ସେମାନଙ୍କର ମଝିରେ ଗୁଟେ ପିଙ୍କ କଲରର ଅଣ୍ଡାଟେ ଥିସି। ଆଉ ତାହାକେ ଫିଲ୍ ହେସି ଯେ ଯେନ୍ତା କି ଅଣ୍ଡା ତାର୍ ଲାଗି ରଖା ହେଇଛେ ବୋଲିକରି। ଚାନ୍ଦି ଚଢ଼େଇ ଆର ଦିନ ସକାଲୁ ସପନ ଦେଖିକିରି ଉଠସି ବେଲେ ବହୁତ ଖୁସି ହେଇଯାଏସି। ଆଉ ସେ ଭାବସି, ଇ ଜାଗା ତ ଆମର୍ ପାଖର୍ ଜଙ୍ଗଲରେ ଅଛି, ମୁଇଁ ତ ଇ ଜାଗା ଦେଖିଛେଁ ବୋଲିକରି। ହେ ଜାଗା ସେ ନୀଲି ପାହାଡ଼ିର ଗୁମ୍ଫା ଭିତର କେଁ ଯେ? ମତେ ତ ଦେଖଲା ଦେଖଲା ବାଗି ଲାଗୁଛି ହେ ଜାଗା। ମୁଇଁ ଆଜି ଯାଏସି ଟିକେ, ହେ ଜାଗା ଟିକେ ଦେଖିମି, ଭେଲେ ଗୁମ୍ଫା ଭିତରେ ସତକେ ସତ୍ ଅଣ୍ଡା ଥିବା। ହେନ୍ତା ଭାବିକିରି ଚାନ୍ଦି ଚଢ଼େଇ ତାର୍ ବସାରୁ ବାହାରକେ ବାହାରିସି। ମନ୍ ଭିତରେ ଫେର୍ ଭାବସି, ଅଣ୍ଡା ଥିବା କି ନି ଥାଏ ବୋଲିକରି। ଫେର୍ କହେସି, ନାଇଁ, ଅଣ୍ଡା ଥଉ କି ନି ଥଉ ମୁଇଁ ଯାଏସି, ହେ ଜାଗାକେ ଟିକେ ଦେଖିମି, ଥିବା ବେଲେ କେତେ ଖୁସି ଲାଗ୍ବା ମତେ, ମୁଇଁ ଆନ୍ମି। ହେନ୍ତା ଭାବିକିରି ଚାନ୍ଦି ଚଢ଼େଇ ତାର୍ ବସାରୁ ଉଡ଼ି ଉଡ଼ିକିରି ବାହାରସି। ବହୁତ ଦୂର ଉଡ଼ି ଉଡ଼ିକିରି ଗଲା ପରେ ପହଞ୍ଚି ଯାଏସି ନୀଲି ପାହାଡ଼ି ପାସର୍ ଜଙ୍ଗଲକେ। ଦେଖସି ଯେ ସିଏ ଜାଗା ଏକା ଥିସି। ଚାନ୍ଦି ଚଢ଼େଇ ବହୁତ ଖୁସି ହେଇଯାଏସି ଆଉ ଗୁମ୍ଫା ଭିତରକେ ପଶି ଯାଏସି। ଗୁମ୍ଫା ଭିତରକେ ଯାଏସି ବେଲେ ଦେଖସି ଯେ ସେ ଭିତରେ ତାର୍ ସପନରେ ଯେନ୍ତା ଦେଖିଥିସି, ଏକ୍ଜାକ୍ଟ ହେନ୍ତା ଆଉ ଗୁଟେ ଛୋଟ୍ ଗୁମ୍ଫାଟେ ଥିସି। ଚାନ୍ଦି ଚଢ଼େଇ ମନ୍ ଭିତରେ ଭାବସି, ସତ୍ କଥା ତ, ମୁଇଁ ଯେନ୍ତା ସପନରେ ଦେଖିଥିନି, ଏକ୍ଜାକ୍ଟ ସେନ୍ତା ଜାଗା ଅଛି। ମୁଇଁ ଯାଏସିଁ ଭିତରକେ ଚେକ୍ କରମି, ଅଣ୍ଡା ବି ସିଓର ଥିବା ଇ ଭିତରେ ବୋଲିକରି। ଆଉ ଚାନ୍ଦି ଚଢ଼େଇ ଗୁମ୍ଫା ଭିତରକେ ପଶି ଯାଏସି। ଦେଖସି ଯେ ଗୁଟେ ସୁନ୍ଦର ଜାଗାଟେ ଥିସି, ବହୁତ ସୁନ୍ଦର ଲାଇଟନିଂ ହଉଥିସି, ଆଉ ଗୁଟେ ସୁନ୍ଦର ପିଙ୍କ କଲରର ଅଣ୍ଡାଟେ ମଝିରେ ଥିସି। ଚାନ୍ଦି ଚଢ଼େଇ ଉଡ଼ି ଉଡ଼ିକରି ସେ ଅଣ୍ଡା ପାସ୍କେ ଯାଏସି, ଅଣ୍ଡା ପାଖେ ବସସି ଆଉ ଖୁସି ହେଇଯାଏସି। ଚାନ୍ଦି ଚଢ଼େଇ ଭଗବାନକେ ବହୁତ ସାରା ଧନ୍ୟବାଦ ଦେସି ଆଉ ତାହାକେ ଫିଲ୍ ହେସି ଯେ ବୁଢ଼ୀ ମାଉସୀର ଆଶୀର୍ବାଦ ଲାଗି ଆଜି ତାହାକେ ଇ ଅଣ୍ଡା ମିଲିଛେ ବୋଲିକରି। ଚାନ୍ଦି ଚଢ଼େଇ ସେ ଅଣ୍ଡାକେ ଧରିକରି ତାର୍ ବସା ଆଡ଼େ ଉଡ଼ି ଉଡ଼ିକରି ଆଏସି। ବହୁତ ସ୍ପିଡ୍ ଉଡ଼ୁଥିସି, ଦେଖୁନ୍ ଦେଖୁନ୍ ତାର୍ ବସା ପାସେ ପହଞ୍ଚି ଯାଏସି। ଘର୍ ଭିତରକେ ଯାଏସି ଆଉ ଅଣ୍ଡାକେ ରଖିଦେସି ଆଉ ଚାନ୍ଦି ଚଢ଼େଇ ବହୁତ ଖୁସ୍ ଥିସି ଆଉ ସେ ଅଣ୍ଡା ସାଙ୍ଗେ ବହୁତ କଥା ହେସି ଆଉ ସେ ଭାବସି, ଯାଏସି ମୋର୍ ସବୁ ସାଙ୍ଗମାନଙ୍କୁ ଇ ଖୁସି ଖବର୍ କହିଦେମି ବୋଲସି ଆଉ ବହୁତ ସାରା ଫ୍ରୁଟ୍ସ ଧରିକରି ଯାଏସି। ଜଙ୍ଗଲର ସବୁ ଚଢ଼େଇମାନେ ଜମା ହେଇଥିସନ୍ ସେ ଜାଗାରେ। ଚାନ୍ଦି ଚଢ଼େଇ ଯାଏସି ଆଉ ସମସ୍ତଙ୍କୁ ତାର୍ ସପନର କଥା ବି କହେସି ଆଉ ସେ ଜାଗାକେ ଯାଇଥିସି ଆଉ ଯାଣା ଯାଣା ଦେଖିଥିସି ଆଉ କେନ୍ତା କରି ସେ ତାର୍ ସୁନ୍ଦର ପିଙ୍କ କଲର୍ ଅଣ୍ଡାକେ ପାଏସି ଯେ ସେ କଥା ବି କହେସି। ସବୁ ଚଢ଼େଇମାନେ ଶୁନିକରି ଆଶ୍ଚର୍ଯ୍ୟ ହେଇଯାଏସନ୍ ଆଉ ସମସ୍ତେ କହେସନ୍, ଇଟା ସେ ବୁଢ଼ୀ ମାଉସୀର ଦୟାରୁ ପାଏଲୁ ଆଉ ଭଗବାନଙ୍କର ଆଶୀର୍ବାଦ ବି। ଯାହା ବି ହଉ, ତୋର୍ ସପନ ପୂରା ହେଇଗଲା ବୋଲି ମିନୁ, ମିଟୁ, ସୋନାପାରା, କାଲିକାଉ ସମସ୍ତେ ବହୁତ ଖୁସି ହେବେ। ଚାନ୍ଦି, ଜାନିଛୁ ମତେ କେନ୍ତା ଫିଲ୍ ହଉଛେ ଯେ ସେ ବୁଢ଼ୀ ମାଉସୀ କିନି ଗୁଟେ ପରୀ ହେଇଥିବେ, ଯେହେତୁ ତୁଇ ତାହାକୁ ଖାଇବାର୍କେ ଦେଲୁ, ବେଲେ ସେ ଆଶୀର୍ବାଦ ସ୍ୱରୂପ ତତେ ଇ ଅଣ୍ଡା ଦେଲେ। ମତେ ତ ହେନ୍ତା ଲାଗୁଛେ। ହଁ ରେ ମିନୁ, ତୁଇ ପୁରା ଠିକ୍ କହୁଛୁ, ମତେ ବି ହେନ୍ତା ଲାଗୁଛେ। ଆମେ ସମସ୍ତେ ବହୁତ ଖୁସି ଚାନ୍ଦି। ଯେ ଚାନ୍ଦି ରେ, ଗୁଟେ କଥା, ଯେନ୍ ଦିନ କିନି ତୋର୍ ଅଣ୍ଡାରୁ ଛୁଆ ବାହାରବା, ହେ ଦିନ ତୁଇ ଆମର୍ ସମସ୍ତଙ୍କର୍ ଲାଗି ତୋର୍ ହାତର୍ ଲଡୁ ବନାବୁ, ବହୁତ ଟେଷ୍ଟି ଲାଗ୍ସି ରେ। ହଁ ରେ ସୋନା, ତୁଇ ଠିକ୍ କହୁଛୁ, ମତେ ବି ହେନ୍ତା ଫିଲ୍ ହଉଛି। ଯାହା ବି ହଉ, ମତେ ମୋର୍ ବେବି ମିଲିଯିବା, ହେଟା ସବକର୍ନୁ ବଡ଼୍ ଖୁସିର୍ କଥା। ଆଉ ଯେନ୍ ଦିନ ବେବି ହେବା, ମୁଇଁ ତମର୍ ସମସ୍ତଙ୍କର୍ ଲାଗି ମିଠା ମିଠା ଫଲ୍ ବି ଆନମି, ଆଉ ମୋର୍ ହାତର୍ ଟେଷ୍ଟି ଟେଷ୍ଟି ଲଡୁ ବି ବନାମି। କେତେ ଦିନ ଗଲା ପରେ ଚାନ୍ଦି ଚଢ଼େଇର ସେ ପିଙ୍କ କଲର୍ ଅଣ୍ଡାରୁ ଗୁଟେ ସୁନ୍ଦର ଗୁଲଗୁଲିଆ କୁନୁ ଚଢ଼େଇ ଛୁଆଟେ ବାହାରବା। ଚଢ଼େଇମାନେ ଖବର ପାଇକିରି ସମସ୍ତେ ଚାନ୍ଦି ଚଢ଼େଇର ଘରକେ ଆସବେ ଆଉ କୁନୁ ଚଢ଼େଇ ଛୁଆକେ ବହୁତ ସାରା ଆଶୀର୍ବାଦ ଦେବେ। ଚାନ୍ଦି ଚଢ଼େଇ ତାର୍ ସବୁ ସାଙ୍ଗମାନଙ୍କର୍ ଲାଗି ମିଠା ମିଠା ଫଳ ଆଉ ଲଡୁ ଆନିକି ରଖିଥିସି, ସମସ୍ତଙ୍କୁ ଖାଇବାର୍କେ ଦେସି। ସମସ୍ତେ ସେଦିନ ବହୁତ ଖୁସି ଥିସନ୍। ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ଧନ୍ୟବାଦ। ଚାନ୍ଦି ଚଢ଼େଇ, ସୋନା ପାରା, କାଲି କାଉ କରି ଚାନ୍ଦି ଚଢ଼େଇର ଘର୍ ବାହାରେ ବସିଥିସନ୍। ଚାନ୍ଦି ଚଢ଼େଇ ତାର୍ ପୁଅ ଗୁଡୁର୍ ଲାଗି ଭଲ୍ ଚଢ଼େଇ ଗୁଟେ ଖୁଜୁଥିସି, ତାର୍ ମ୍ୟାରେଜ୍ କରାବାର୍ ଲାଗି। ନୀଲି ପାହାଡ଼ୀର ସେ ଚଢ଼େଇର କଥା ନି କହିଥିଲୁ କାଏଁ ରେ ସୋନା? ହେ ଚଢ଼େଇ ଟିକେ ହେତେ ଭଲ୍ ନି ଲାଗଲା ମତେ। ଗୁଡୁର୍ ଲାଗି ଟିକେ ଅଲସୁଆନ୍ ଟାଇପର ଲାଗଲା ଯେ ମୁଇଁ କ୍ୟାନସେଲ କରିଦେନି। ଠିକ୍ କଲୁ ରେ ଚାନ୍ଦି, କ୍ୟାନସେଲ କରିଦେଲୁ ଯେ। ମୁଇଁ ତତେ କହେମି ବୋଲୁଥିନି, ମୁଇଁ ବି ପଛେ ସୋର୍ ପାଏନି, ବଡ଼େ ଅଲସୁଆନ୍ଟା ପରି। କାଏଁ କରବୁ ବୁଆ, ଚଢ଼େଇ ଗୁଟେ ହେଇକରି ହେନ୍ତା ଅଲସୁଆନ୍ ହେଲେ ହେବା? ଦାନା ଦୁନି ଟିକେ ତ ଆନି ଯିବାର୍ ପଡ଼ବା। ଶୁନ୍ ରେ ଚାନ୍ଦି, ମୋର୍ ନ ବଢ଼ିଆ ପ୍ରସ୍ତାବ ଗୁଟେ ଅଛେ। ହେ କଥା କହେମି ବୋଲି ତ ତୋର୍ ନିକେ ଆସିଥିନି। ମୋର୍ ସେ ସାଙ୍ଗ ନିସେ କେଁ ରୂପା, ଜାନିଛୁ ଯେ, ସେ ରୂପେଲି ନଦୀର୍ ପାଖର୍ ପାହାଡ଼ରେ ରହେସି। ତାର୍ ଗୁଟେ ସୁନ୍ଦର ଝିଅଟେ ଅଛେ, ତାର୍ ନାଁ ତାରା। ଦେଖବୁ ଯେନ୍ତା ତାର୍ ଗୁଣ ହେନ୍ତା। ହେନ୍ତା ଚଢ଼େଇ ଗୁଟେ ତ ମୋର୍ ଗୁଡୁର୍ ଲାଗି ମୁଇଁ ମନେ ମନେ ଖୁଜୁଥିନି। ମୋର୍ ମନର୍ କଥା ପଦେ କହେଲୁ। ତୁଇ ଆରୁ ସୋନା ଯାଇକରି କାଏଲ୍କା ଦେଖି ଆସ୍ବ ଆର୍ ପ୍ରସ୍ତାବ ବି ପକେଇଦେବ। ସେମାନେ କାଏଁ ବୋଲବେ ଯେ, ହଁ ବଏଲେ ଆମେ କେଭେ ଗୁଟେ ଗୁଡୁକେ ଧରିକରି ଯିମା। ହେ ରୂପା ତ ଗୁଟେ ଗୁଡ଼େ ବାଟ୍ ଦେଖୁଛେ, ଆମେ ଯିମା କେ ହେ ହଁ ବଲବା। ଆମର୍ ଗୁଡୁ ବାଗି ଚଢ଼େଇ ଗୁଟେ ପାଏବେ, ଆମର୍ ଗୁଡୁ ଯେତେ ଭଲଟା ଯେ। ହେ ରୂପା ସବୁ ଜାନିଛେ ତୋର୍ ବିଷୟରେ ଆରୁ ଗୁଡୁର୍ ବିଷୟରେ। ହେ ତ ଚାହୁଁଛେ ଗୁଡୁକେ ଜୁଏଁ କରବାର୍ ଲାଗି। ହଏ ରେ ସୁନା, ବଢ଼େ ସକାଲୁ ବାହାରିବୁ, ଯିମା କାଏଲକା। ଆର ଦିନ ସକାଲୁ ସକାଲୁ ସୋନା ପାରା, କାଲି କାଉ ରୂପା ଚଢ଼େଇର୍ ଘରେ ପହଞ୍ଚି ଯାଏସନ୍। ରୂପା ଚଢ଼େଇ ସବୁ କଥା ଶୁନିକରି ଖୁସି ହେଇଯାଏସି। ସବୁ କଥା ତ ଶୁନଲୁ, ଆର୍ ସବୁ କଥା ବି ତୁଇ ଜାନିଛୁ, ହେଟା ତତେ କାଣା ଆର୍ ଆମେ କହେମୁ? ତୁଇ ତ ଚାହୁଁଥିଲୁ ଗୁଡୁକେ ଜୁଏଁ କରବାର୍ ଲାଗି, ତୋର୍ ମନର୍ ଇଚ୍ଛା ପୁରା ହେଇଯିବା। କାଲି ତ ସବୁବେଲେ କହୁଛେ ରୂପା ଚାହୁଁଥିଲା ବୋଲି, ହେଲେ ଆମେ ତୋର୍ ମୁହଁନୁ ବି ପଦେ ଶୁନବାର୍ ଲାଗି ଚାହୁଁଛୁଁ, ହେଥିର୍ ଲାଗି ତ ଆସିଛୁଁ। କେଁ ବୋଲୁଛୁ ଯେ ଖୁଲା ଖୁଲି କହ। କାଲି ଠିକ୍ କହୁଥିଲା ନ ସୋନା, ମୁଇଁ ଚାହୁଁଥିନି ଗୁଡୁକେ ଜୁଏଁ କରବାର୍ ଲାଗି। ହେନ୍ତା ଚଢ଼େଇ ଗୁଟେ ଆମର୍ ଇ ଏରିଆ ଥି ନିନ। ମୋର୍ ତାରାର୍ ଲାଗି ଗୁଡୁ ହେଲେ ମତେ କେତେ ଖୁସି ଲାଗ୍ବା। ତମେ ଚାନ୍ଦି ଭଉଣୀକେ କହିଦେବ, କାଲି ଏକା ଆସ୍ବେ ନ, ଆମେ ବିହାଘର୍ ଫିକ୍ସ କରିଦେମା ଦିନ୍ ଗୁଟେ ଭଲଟା ଦେଖିକରି। ସମସ୍ତେ ହେନ୍ତା କଥା ହେସନ୍। ସୋନା ପାରା ଆଉ କାଲି କାଉ ପଲେଇ ଆଏସନ୍। ତାର୍ ଆର ଦିନ ସକାଲୁ ସକାଲୁ ଚାନ୍ଦି ଚଢ଼େଇ ତାର୍ ପୁଅ ଗୁଡୁକେ ଧରିକରି ସୋନା ପାରା, କାଲି କାଉ ସାଙ୍ଗେ ରୂପା ଚଢ଼େଇ ଘରକେ ଯାଏସନ୍, ବହୁତ ସାରା ଫଲମୂଲ୍ ଧରିକରି। ରୂପା ଚଢ଼େଇ ବି ବହୁତ ସାରା ମିଠା ଫଲମୂଲ୍ ଦେଇକରି ସେମାନକର୍ ସ୍ୱାଗତ କରସି। ସମସ୍ତେ ମଜା ସେ ଖାଏସନ୍। ରୂପା ଭଉଣୀ, ମୋର୍ ତ ତାରା ବହୁତ ପସନ୍ଦ ଅଛେ। ତାରା ବାଗି ଚଢ଼େଇକେ କା ମୁଇଁ ବହୁ କରବାର୍ ଲାଗି ଚାହୁଁଥିନି, ମୋର୍ ଘରକେ ଯେ ସମ୍ଭଲେଇକରି ରଖି ପାରବା। ତତେ ସିନା ପସନ୍ଦ ଆସିଛେ ରୂପା, ଗୁଡୁକେ ବି ତ ପଚରା। ଗୁଡୁକେ ସିନା ଜୀବନ ଭର ରୂପା ସାଙ୍ଗେ ରହେବାର୍ ଅଛେ। ଗୁଡୁ କାଣା ବୋଲୁଛେ ଯେ ହେଟା ବେଶୀ ଇମ୍ପୋର୍ଟାଣ୍ଟ ଏ। ହଁ ଚାନ୍ଦି ଭଉଣୀ, ସୋନା ଏକଦମ୍ ରାଇଟ୍ କଥା କହୁଛନ୍। ଗୁଡୁର ମତାମତ ଜାନବାରଟା ସବୁନୁ ଇମ୍ପୋର୍ଟାଣ୍ଟ। ମୁଇଁ ବି ମୋର୍ ତାରାକେ ପଚରେଇ ପକାସିଁ, ତାର୍ ମନର୍ କଥା ବି ଜାନବାରଟା ଜରୁରୀ ଏ। ହଏ ରେ ମା, ଗୁଡୁକେ ତ ଦେଖଲୁ, ତତେ ପସନ୍ଦ ଅଛନ୍ କି ନି ନ ଯେ ଖୁଲା ଖୁଲି କହ। ଆର୍ ପଛେ ନି କହେବୁ ମୋର୍ ମା ମତେ ନି ପଚରାଲେ ବୋଲି କରି। ନାଇଁ ମା, ମୁଇଁ ବହୁତ ଖୁସି ଏ। ତମର୍ ଖୁସି ମୋର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ଏ। ଆଉ ତମେ ଯେହେତୁ ମୋର୍ ଲାଗି ଗୁଡୁକେ ବାଛିଛ ବେଲେ ଓଭିୟସଲି ସେ ଗୁଟେ ବହୁତ ଭଲ୍ ଚଢ଼େଇ ହେଇଥିବେ। ଆଉ ଇ ପ୍ରସ୍ତାବରେ ମୁଇଁ ବି ବହୁତ ଖୁସି ମା। ତାରାର୍ କଥା ତ ଶୁନଲୁ, ତୁଇ କାଣା ଚାହୁଁଛୁ ଯେ ବି କହ, ଆମେ ସମସ୍ତେ ଶୁନବାର୍‌କେ ଅପେକ୍ଷା କରିଛୁଁ। ମୁଇଁ ବି ବହୁତ ଖୁସି ମା, ତମେ ଯେହେତୁ ମୋର୍ ଲାଗି ତାରାକେ ବାଛିଛ ବେଲେ ଓଭିୟସଲି ତାରା କିଛି ଖାସ୍ ଥିବେ, ଆଉ ତାରା ବାଗିର୍ ଗୁଟେ ସଂସ୍କାରୀ, ସୁନ୍ଦର ଜୀବନ ସାଥୀ ଗୁଟେ ମିଲବାରଟା ବି ଭାଗ୍ୟର କଥା ଏ। ଶୁନଲ ତ ରୂପା ଭଉଣୀ, ଗୁଡୁ ବି ତ ରାଜି ଅଛେ, ତାରା ବି ତ ରାଜି ଅଛେ। ମାସେ ଭିତରେ ଆମେ ଭଲ୍ ଦିନ ବାର ଗୁଟେ ଦେଖିକରି ବିହାଘର କାମଟା ସାରିଦେମା। ତମେ ତ ସବେ ରାଜି ଅଛ, ଆର୍ ତୁଇ କାହାକେ କାଏଁ ଯେ ଦେଖି ବଲବୁ ଦିନ ବାର? 5 ଦିନ ପରେ ବଢ଼ିଆ ଲଗନଟେ ଅଛେ, ହେ ଲଗନ ଥି ତ ଆମେ ଗୁଡୁ ଆରୁ ତାରାର ବିହାଘରଟା ପଟେଇଦେମା। ହଁ, ବଢ଼ିଆ ହେବା ଚାନ୍ଦି ଭଉଣୀ, 5 ଦିନ ପରେ ଭଲ୍ ଲଗନଟେ ଅଛି, ମୁଇଁ ବି ଶୁନିଥିନି। ହେ ଲଗନ ଥି ଆମେ ଦୁଇ ଜଣଙ୍କର ବିହାଘର କରିଦେମା। ରୂପା ଚଢ଼େଇ ଘରୁ ଆସିକରି କାଲି କାଉ, ସୋନା ପାରା, ଚାନ୍ଦି ଚଢ଼େଇ ବସିକରି ଡିସ୍କସ୍ କରୁଥିସନ୍। ଚାନ୍ଦି ଚଢ଼େଇ ଅଧା ଚଢ଼େଇ ମାନକର୍ ଘରକେ ନିଉତା ଦେଇ ଯିବା ବୋଲିକରି ଫିକ୍ସ କରସନ୍, ଅଧା ଚଢ଼େଇର୍ ଘରକେ ସୋନା ପାରା ଆଉ ଅଧା ଚଢ଼େଇର୍ ଘରକେ କାଲି କାଉ ଯିବା ବୋଲିକରି। ଚାନ୍ଦି ଚଢ଼େଇ ସାଙ୍ଗେ ସାଙ୍ଗ୍ ବାହାରି ପଡ଼ସି ତାର୍ ପୁଅର ବିହାଘର ନିଉତା ଦେବାର୍ ଲାଗି ଚଢ଼େଇ ମାନକର୍ ଘରକେ। ଯେନ୍ ଯେନ୍ ଚଢ଼େଇ ମାନକୁ ଦେମି ବୋଲି କହିଥିସି, କାଲି କାଉକେ ଆଉ ସୋନା ପାରାକେ, ସମସ୍ତଙ୍କର୍ ଘରକେ ଯାଇକରି ଚାନ୍ଦି ଚଢ଼େଇ ଜଲ୍ଦି ଜଲ୍ଦି ନିଉତା ଦେଇକରି ପଲେଇ ଆଏସି। ସୋନା ପାରା ଆଉ କାଲି କାଉ ବି ସିଆଡ଼ୁ ନିଉତା ଦେଇକରି ଆସିଥିସନ୍ ନ ସମସ୍ତଙ୍କୁ। ତିନି ଜଣ ବସିକରି କଥା ହେସନ୍, ଯାହା ହଉ ନିଉତା ଦେବାର୍ କାମଟା ପଟିଗଲା ବୋଲି। ଚାନ୍ଦି ଚଢ଼େଇ ଟିକେ ଉଶାସ୍ ହେସି, ଆଉ ଯେନ୍ତା ଟିକେ ରେଷ୍ଟ ନେମି ବୋଲିକରି ଯାଏସି, ତାର୍ ସୁର୍ ପଡ଼ସି ଯେ ଲାଲି ଚାଣ୍ଟିକେ ସେ ନିଉତା ଦେବାରଟା ଭୁଲି ଯାଇଛେ। ସାଙ୍ଗେ ସାଙ୍ଗ୍ ବାହାରିସି। ଲାଲି ଚାଣ୍ଟି ତାର୍ ଘର୍ ବାହାରେ ଦେଖୁଥିସି, ପାଗ୍ ଭଲ୍ ଅଛେ ବେଲେ ଯାଏସିଁ, ଆଉ ଟିକେ ଦାନା ଆନି ପକାମି ବୋଲି ଭାବୁଥିସି ଆର୍ ବାହାରି କରି ଯାଉଥିସି। ଆଉ ଦୁରୁ ଦେଖସି ଯେ ଚାନ୍ଦି ଚଢ଼େଇ ଉଡ଼ି ଉଡ଼ି ଆସୁଛେ ବେଲେ ସେ ଅଟକି ଯାଏସି। ଠିକ୍ ସେତେବେଲେ ଚାନ୍ଦି ଚଢ଼େଇ ଉଡ଼ି ଉଡ଼ି କରି ଆଏସି, ଲାଲି ଚାଟି ପାଖେ ବସ୍ସି ଆଉ ସବୁ କଥା କହେସି ଗୁଡୁର ବିହାଘର ବିଷୟରେ। ଲାଲି ଚାଟି ବି ଶୁନିକରି ବହୁତ ଖୁସି ହେସି। ଆଉ ମୁଇଁ ଯେନ୍ତା କଲେ ବିହାଘର ଦିନ ପହଞ୍ଚିମି, ତୁଇ ଅଚିନ୍ତା ରହ ବୋଲିକରି କହେସି। ତାର୍ ପରେ ଚାନ୍ଦି ଚଢ଼େଇ ଉଡ଼ି ଉଡ଼ି କରି ତାର୍ ଘର୍ ଆଡ଼େ ପଲେଇ ଆଏସି। ଲାଲି ଚାଟି ବସିକରି ସେନ ଭାବୁଥିସି, 5 ଦିନ ପରେ ବିହାଘର ଅଛେ ବେଲେ ମତେ ଇହାଦେ ଏକା ବାହାରବାର୍ ପଡ଼ବା। ଇହାଦେ ନି ବାହାରଲେ ମୁଇଁ 5 ନମ୍ବର ଦିନ ତକ୍ ପହଞ୍ଚି ନି ପାରେ। ମୁଇଁ ତ ଧୀରେ ଧୀରେ ଯାଏସି, ଆଉ ଚାନ୍ଦିର୍ ଘର୍ ତ ମୋର୍ ଘର୍ନୁ କେତେ ଦୂରେ ଅଛେ ବୋଲିକରି ଭାବବା। ଆଉ ଲାଲି ଚାଟି ସାଙ୍ଗେ ସାଙ୍ଗ୍ ତାର୍ ଘରୁ ବାହାରିବା, ରଙ୍ଗି ରଙ୍ଗି କରି ଯାଉଥିବା ଧୀରେ ଧୀରେ। ଟିକେ ଦୂର୍ ଗଲେ ସେ ଥକି ଯାଉଥିବା, ଫେର୍ ଟିକେ ରେଷ୍ଟ ନଉଥିବା ବାଟେ। ହେନ୍ତା କରି ଦିନେ ପଲେଇ ଯାଏସି। ତାହାକେ ବହୁତ ଜୋର୍ ଭୋକ୍ କରୁଥିସି। ଗୁଟେ ଜାଗାରେ ମିଠା ମିଠା ଫଲ୍ ଦେଖ୍ସି, ପେଟେ ଖାଏସି, ଆଉ ସେନ ଟିକେ ରେଷ୍ଟ ନେସି, ଆଉ ଫେର୍ ଆଗ୍କେ ବଢ଼୍ସି। ହେନ୍ତା ଯାଉଥିସି, ତାହାକେ ବହୁତ ସୋସ୍ ଲାଗୁଥିସି। ବେଲେ ଦେଖ୍ସି ଯେ ପାଖେ ଗୁଟେ ନଦୀଟେ ଯାଉଥିସି। ନଦୀ ପାସ୍କେ ଯାଏସି ଆଉ ମନ୍ ଭରିକିରି ପାଣି ପିଇସି। ଆଉ ଭାବୁଥିସି ମନେ ମନେ, ମୁଇଁ ଏତେ ସ୍ଲୋଲି ଯିମି ବେଲେ ତ ବିହାଘର୍ ସରିକରି ହେମାନକର୍ ଛୁଆ ବି ହେଇଯିବେ। କେନ୍ତା କଲେ ମୁଇଁ ଜଲ୍ଦି ପହଞ୍ଚିମି ବୋଲି ଭାବସି। ଆଉ ଗୁଟେ ଆଇଡ଼ିଆ ଲଗାସି, ଆଉ ଭଲ୍ ଆଇଡ଼ିଆ ଗୁଟେ ତାହାକେ ମିଲି ବି ଯାଏସି। ସେ ଗୁଟେ ସୁନ୍ଦର୍ ବଡ଼୍ ଫୁଲ୍ଟେ ପାଖେ ଦେଖ୍ସି, ଆନିକରି ଆଏସି ଆଉ ସେ ଫୁଲ୍ ଉପରେ ଚଢ଼ିକରି ନଦୀରେ ଭାସି ଭାସି କରି ଯାଏସି। ବହୁତ ଦୂର୍କେ ଗଲା ପରେ ଚାନ୍ଦି ଚଢ଼େଇର ଘର୍ ପାସର୍ ନଦୀକେ ପହଞ୍ଚି ଯାଏସି। ଦେଖିକରି ଖୁସି ହେଇଯାଏସି ଆଉ ନଦୀନୁ ଉପରକେ ଉଠ୍ସି। ଆଉ ଯଉଥିସି ବେଲେ ସିଆଡ଼ୁ କାଲି କାଉ, କାଲୁ କାଉ ବିହାଘର୍ ଏଟେଣ୍ଡ କରବାର୍ ଲାଗି ସେ ବାଟୁ ଏକା ଉଡ଼ି ଉଡ଼ି କରି ଯଉଥିସନ୍। କାଲୁ କାଉ ଦେଖ୍ସି ଆଉ ଲାଲି ଚାଣ୍ଟିକେ ତାର୍ ପିଠି ଉପରେ ବସେଇ କରି ନେଇଯାଏସି। ଉଡ଼ି ଉଡ଼ି କରି ସମସ୍ତେ ଚାନ୍ଦି ଚଢ଼େଇର ଘର୍ ଆଡ଼େ ଯାଏସନ୍। ଦେଖସନ୍ ଯେ ଘର୍ ଖାଲି ଥିସି ବେଲେ ସମସ୍ତେ ମଣ୍ଡପ ପାସ୍କେ ପହଞ୍ଚିସନ୍। ଦେଖସନ୍ ଯେ ବିହାଘର୍ ଷ୍ଟାର୍ଟ ହେଇଯାଇଥିସି ନ। ଆରାମସେ ସମସ୍ତେ ବସିଥିସନ୍, ବିହାଘର୍ ଚାଲିଥିସି। ବହୁତ ସୁନ୍ଦର ଜାକଜମକରେ ବିହାଘର୍ ହେସି। ଚାନ୍ଦି ଚଢ଼େଇ ସମସ୍ତଙ୍କର୍ ଲାଗି ବହୁତ ଟେଷ୍ଟି ଟେଷ୍ଟି ଖାନାର ଆୟୋଜନ କରିଥିସି। ବିହାଘର୍ ସରଲା ପରେ ସମସ୍ତେ ମନ୍ ଭରିକିରି ଖାନା ପିନା କରସନ୍। ଆଉ ଗୁଡ୍ଡୁ ଆଉ ତାରାକେ ସମସ୍ତେ ବହୁତ ସାରା ଆଶୀର୍ବାଦ ଦେସନ୍। ଆପଣମାନେ ବି ଆମର୍ ଗୁଡ୍ଡୁ ଆଉ ତାରାକେ ଆଶୀର୍ବାଦ ଦଉନ୍। ତାର୍ ସାଙ୍ଗେ ସାଙ୍ଗେ ଗୁଟେ ଭଲ୍ କମେଣ୍ଟ ଦେବେ ଆଉ ଭିଡିଓକେ ଲାଇକ୍ କରିଦେବେ। ଚ୍ୟାନେଲକେ ସେୟାର ଆଉ ସବସ୍କ୍ରାଇବ କରବାରଟା ନି ଭୁଲବେ। ଆପଣମାନଙ୍କୁ ବହୁତ ସାରା ଧନ୍ୟବାଦ।